ଜୁହାର, ମୁଇଁ ସୁପ୍ରିୟା, ଆପଣମାନକେ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଆଣ୍ଡ ଆଉ ଗୁଟେ ନୂଆ ଭ୍ଲଗ୍କେ। ତ ଆଜି ମୁଇଁ ଆପଣମାନଙ୍କର ଲାଗି ଗୁଟେ ଇଜି ଆଉ ଟେଷ୍ଟି ଚିକେନ୍ କରି ରେସିପି ନେଇକି ଆସିଛେଁ। ତ ଫାର୍ଷ୍ଟ ଦୁଇଟା ପିଆଜକେ ଛୋଟ ଛୋଟ କରି କାଟିଦେବେ ଆଉ ଦୁଇଟା ରସୁଣକେ ଛିଲିକିନା କାଢ଼ି ଦେଇଥିବେ, ଅଦା ଆଉ ଟମାଟର ଦୁଇଟା ନେଇଯିବେ। ତାପରେ ସୁରଷୋ ତେଲ୍ ଦେଇକିନା ସେ ଆଲୁକେ ଫାର୍ଷ୍ଟ ଭାଜିଦେବେ। ଆଉ ଚିକେନ୍ ମଟନ୍ ହେଇଥିବା ଆଉ ଆଲୁ ନି ହେଇଥିଲେ ତ ଭଲ୍ ନାଇଁ ଲାଗେ। ତ ଆଲୁକେ ଫାର୍ଷ୍ଟ ଟିକେ ଭାଜିଦେବେ, ସେଟା ଟିକେ ବ୍ରାଉନ୍ କଲର୍ ହେଲା ତକ୍, ତାପରେ କାଢ଼ିଦେବେ ଆଲୁକେ। ତାରପରେ ଖଡ଼ା ମସଲା ଟିକେ ପକେଇଦେବେ, ଇଲାଇଚି, ଡାଲଚିନି, ଲବଙ୍ଗ ଟିକେ ପକେଇଦେବେ, ଆଉ ଚିନି ଟିକେ ପକାବେ କଲର୍ର ଲାଗି। ତାରପରେ ସେ କାଟିକି ରଖିଥିବା ପିଆଜକେ ପକେଇକିନା ସେଟା ବ୍ରାଉନ୍ କଲର୍ ହେଲା ତକ୍ ତାକେ ଟିକେ ଭଲସେ ଭାଜି ଦେବେ। ଲୁଣ ଟିକେ ଦେଇଦେବେ ଏଥିରେ, ଜଷ୍ଟ ଟିକେ ଦେବେ, ପରେ ଟେଷ୍ଟ ହିସାବରେ ଦେବାର ଅଛେ ଲୁଣ। ତ ଏବେ ଅଦା ଲେସୁନକେ ପେଷ୍ଟ କରିଥିବେ ଯେନ୍, ସେ ଅଦା ଲେସୁନ ପେଷ୍ଟକେ ପକେଇଦେବେ, ଆଉ ସେଟାକେ ଭଲସେ ଟିକେ ତାର କଞ୍ଚା ସ୍ମେଲ୍ ଗଲା ତକ୍ ଟିକେ କଷବେ ସେଟାକେ, ମସଲାକେ। ତାରପରେ ସେଥିରେ ପାଣି ଟିକେ ପକେଇଦେବେ। ତାରପରେ ରେଡ୍ ଚିଲି ପାଉଡର ତିଖା ଲାଲ ବାଲା, ଯେନ୍ଟା କି କଲର୍ ଆସବା ଲାଗି ଟିକେ ପକାବେ। ରାଗ ବି କରସି, ବଟ୍ ତିଖା ଲାଲଟା ଟିକେ କଲର୍ ବେଶୀ କରସି। ତାପରେ ଫେର୍ ଟିକେ ପାନି ଦେଇକିନା ସେଟାକେ କଷବେ। ତାପରେ ଧନିଆ ପାଉଡର ପକାବେ। ତାପରେ ଏଇଟା ଜିରା ପାଉଡର ପକାବେ। ତାପରେ ଗରମ ମସଲା ଟିକେ ପକାବେ। ସବୁ, ମାନେ ଚାମଚେ ଚାମଚେ ବାଗିର ପକାବେ ସବୁ। ଏଟା ଚିକେନ ମସଲା ବି ଚାମଚେ ଏକା ପକାବେ। ତାପରେ ହଳଦୀ ପକାବେ। ତାପରେ ସେ କାଟିକି ରଖିଥିବା ପିଆଜ, ସରି, ଟମାଟରକେ ପକେଇଦେବେ। ରେ ଦହି, ଲୁଣ, ହଳଦୀକେ ମ୍ୟାରିନେଟ୍ କରିକି ରଖିଦେଇଥିବେ ଅଧା ଘଣ୍ଟା ଆଗରୁ, ତ ସେ ମ୍ୟାରିନେଟ୍ ଚିକେନକେ ଏବେ ପକେଇଦେବେ। ତାପରେ ଭଲସେ ଘାଣ୍ଟି ଦେଇକିନା ସେଟାକେ ଟିକେ ଭଲସେ କଷବେ। ଚିକେନ ମଟନ ଗୁଟେ ଏନ୍ତା ରେସିପି, ଇଟା ଚିକେନ ମଟନ ଗୁଟେ ଏନ୍ତା କି ହେଟାକେ ଯେତ୍କି କଷବେ ହେଟା ତାର ଟେଷ୍ଟ ହେତ୍କି ଭଲ୍ ଲାଗ୍ସି, ଟିକେ କଷବାକେ ପଡ଼୍ସି ବେଶୀ। ପାଣି ଟିକେ ଦେଇକିନା ସେଟାକେ ଭଲସେ ଘାଣ୍ଟି ଦେବେ ଆଉ ଢାପିକିନା ରଖି ଦେଇଥିବେ ସିଝବାର୍ ଲାଗି। ଢାପି ଦେଇକିନା, ଢାପି ଢାପିକିନା ଘାଣ୍ଟୁଥିବେ। ତାପରେ ଫେର୍ ପାଣି ଟିକେ ଦେଇକିନା ସେଟାକେ ଘାଣ୍ଟବେ। ପାଣି ଟିକେ ଟିକେ ଦେଲେ ସେଟା ସିଝବା ବି। ଆଉ ତାପରେ ସେ ଭାଜିକି ରଖିଥିବାର ଆଲୁକେ ଦେଇଦେବେ ଆଉ ସେଟାକେ ଘାଣ୍ଟବେ ପାଣି ଟିକେ ଦେଇକିନା। ଆଲୁ ଦେଇକିନା ଭଲସେ ସେଟାକେ କଷିଦେବେ ଆର୍ ଟିକେ। ତାରପରେ ପାଣି ଦେଇକିନା ସେଟାକେ ଢାପିକିନା ସିଝବାର୍ ତକ୍ ରଖିଦେବେ। ଆଲୁ ବି ସିଝବା ଆଉ ଚିକେନ ବି ସିଝିଯିବା। ବହୁତ ବଢ଼ିଆ ଦିଶୁଛେ ନା, ବହୁତ ଟେଷ୍ଟି ଥିଲା। ଆଉ କାଶ ମୁଇଁ ତମକେ ମାନକେ ତାର୍ ସ୍ମେଲ୍ ଶୁଙ୍ଘେଇ ପାରତି, ବହୁତ ବଢ଼ିଆ ସ୍ମେଲ୍ ଥିଲା। ଭଲସେ ଟିକେ କଷବେ, ପୁରା ପାନି ମରଲା ତକ୍ କଷବେ ତାକେ। ତାରପରେ ପାନି ଦେଇକିନା ଫୁଟେଇ ଦେବେ ଟିକେ ସିଝବାର୍ ଲାଗି। ଝୋଲ୍ ବି ଟିକେ ଟିକେ ରହବା ଆଉ ସିଝି ବି ଯିବା ତାରପରେ। ହୋପ୍ କି ମୋର୍ ଷ୍ଟାଇଲ୍‌ର ଚିକେନ୍ କରି ଆପଣମାନକେ ପସନ୍ଦ ଆସିଥିବା। ଯଦି ଭଲ୍ ଲାଗିଛେ ତାହେଲେ ଲାଇକ୍, କମେଣ୍ଟ, ସେୟାର କରିଦେବେ ଆଉ ସବସ୍କ୍ରାଇବ୍ କରିଦେବେ।